ଜୁହାର। ହୋଲିର ସବକୁ ବହୁତ ବହୁତ ଶୁଭକାମନା ଆଉ ଅଭିନନ୍ଦନ। ହୋଲି ଆମେ ସବୁ ବର୍ଷ ବହୁତ ଧୁମଧାମରେ ମନାସୁଁ, ଲେକିନ୍ ଆମେ କେତେ ଲୋକ୍ ଜାନିଛୁ କି ହୋଲିର ହିଷ୍ଟ୍ରି କାଣା ଏ, ହୋଲିର ଷ୍ଟୋରିଟା କାଣା ଏ? ତ ପ୍ରାଚୀନ କାଳରେ ଏନ୍ତା କୁହାଯାଏସି, ଏନ୍ତା କଥା ନୀତି ଅଛେ କି ହିରଣ୍ୟକଶିପ ନାଁରେ ଗୁଟେ ବହୁତ ଇଭିଲ୍ ରାଜା, ଗୁଟେ ବହୁତ କ୍ରୂର ରାଜାଟେ ଥିଲା। ସେ ତାର୍ ନିଜର୍ ପୁଅ ପ୍ରହ୍ଲାଦକେ ମାରବାକେ ଚାହୁଁଥିଲା, କାଁ ହେଲା ଯେ ପ୍ରହ୍ଲାଦ ଭଗବାନ ବିଷ୍ଣୁଙ୍କର ବହୁତ ବଡ଼ ଭକ୍ତ ଥିଲା। ହିରଣ୍ୟକଶିପୁର ଗୁଟେ ବହେନ ଥିଲା ହୋଲିକା ନାଁ ଥି। ତ ହୋଲିକା ଆଉ ପ୍ରହ୍ଲାଦ ଦୁଇ ଜଣକେ ନିଆଁରେ ବସବା ଲାଗି କୁହାଯାଇଥିଲା। ହେନୁ ପ୍ରହ୍ଲାଦ ବଞ୍ଚି ଯାଇଥିଲେ, ହୋଲିକା ଜଲି ଯାଇଥିଲା। ତ ହେନୁ ହିଁ ଇ ପ୍ରଥା ଆରମ୍ଭ ହେଇଥିଲା। ଅସତ୍ୟ ଉପରେ ସତ୍ୟର ଜୟ ହେଇଥିଲା। ହୋଲିର ଗୁଟେ ଦିନ ଆଗରୁ ହିଁ ହୋଲିକା ଦହନ କରା ହେଇକିରି ଅସତ୍ୟ ଉପରେ ସତ୍ୟର ଜୟକେ ସେଲିବ୍ରେଟ୍ କରାଯାଏସି। ଆଉ ତାର ଆଗ ଦିନ ଆମେ ସମସ୍ତେ ମିଶିକିରି ରଙ୍ଗ ପାନି ଥି ଆମେ ସମସ୍ତେ ଏକାସାରେ ମିଶିକିରି ଇ ଉତ୍ସବକେ ପାଲନ କରସୁଁ। ଆମର୍ ଯେତ୍କି ବି ସାଙ୍ଗସାଥି ମାନେ ଥିସନ୍, ସମସ୍ତଙ୍କର ସାଙ୍ଗେ ମିଶିକିରି ଆମେ ଏଟାକେ ବହୁତ ଆନନ୍ଦ ସହିତ ପାଲନ କରସୁଁ। ଏଟା ଗୁଟେ ଖାଲି ରଙ୍ଗ ତିହାର ଉତ୍ସବ ନୁହେଁ, ଏଟା ଗୁଟେ ଆନନ୍ଦ ଉଲ୍ଲାସର, ଏଟା ଗୁଟେ ଖୁସି ବାଣ୍ଟବାର ଆଉ ସମସ୍ତଙ୍କ ସାଙ୍ଗେ ମିଶିକିରି କେନ୍ତା ଏକଜୁଟ ହେଇକି ରହେବାର ଆଉ ଏକା ସାଙ୍ଗେ ପାଲନ କରବାର ଗୁଟେ ବହୁତ ବଡ଼ ଉତ୍ସବ ଆଏ। ଆଉ ଗୁଟେ କଥାନୀରେ ଅଛେ କି ସତଯୁଗରେ ଗୁଟେ ରାଜା ଥିଲେ, ରାଜା ରଘୁ ବୋଲି। ସେ ବହୁତ ହି ପରାକ୍ରମୀ ଆଉ ବହୁତ ବୁଦ୍ଧିଜୀବୀ ରାଜା ଥିଲେ। ତାଙ୍କର ରାଜ୍ୟରେ ଥରେ ତାଙ୍କର ପ୍ରଜାମାନେ ଆସିକିରି ସମସ୍ତେ ତାଙ୍କୁ ବହୁତ ଅଭିଯୋଗ କଲେ ଆଉ କହିଲେ କି ଏନ୍ତା ଗୁଟେ ରାକ୍ଷସଟେ ଆସିଛେ, ଯେନ୍ ରାକ୍ଷସଟେ କି ଛୁଆମାନକେ ନେଇକିରି ପଲେଇ ଯାଉଛେ, ସେ ତାର୍ ନାଁ ହେଲା ହୋଲିକା। ଏଟା ଶୁନିକିରି ରାଜା ବହୁତ ବ୍ୟସ୍ତ ହେଇଗଲେ ଆଉ ସେ ରାକ୍ଷସ ଉପରେ ଅନୁସନ୍ଧାନ କଲେ ଆଉ ଜାନବାକେ ପାଇଲେ କି ଇ ରାକ୍ଷସଟା ଯେତେବେଲେ ଆସିକିରି ଛୁଆମାନକେ ନେଇଯାଉଛେ, ଇତାର୍ ଉପଚାର କରବାର୍ ଲାଗି ଯେନ୍ ଫଗୁନ ମାସରେ ସବୁ ବର୍ଷ ହୋଲି ମନାସି, ସେ ଫଗୁନ ମାସର ପୂର୍ଣ୍ଣମୀ ରାତିରେ ଯଦି କିଛି ଶୁଖା କାଠ, ଗୋବର ଆଉ ଘାସକେ ନେଇକିରି ଦହନ କରାଯାଏ, ଆଉ ସେଟା ଜଲୁଥିଲା ବେଲେ ସମସ୍ତେ ମିଶିକିରି ତାର୍ ଚାରିଆଡ଼େ ଯଦି ତାଲି ପିଟବେ ବେଲେ ହେଟା ଶୁନିକିରି ସେ ରାକ୍ଷସ ପଲେଇ ଯିବା। ଆଉ ଗୁଟେ କଥାନୀ ହିସାବରେ ଥରେ କୃଷ୍ଣ ଭଗବାନ ମା ଯଶୋଦାକୁ ଯାଇକିରି ପଚରାଲେ, "ମୁଇଁ କାଁ ଲାଗି ଯେତ୍କି କଲା ଆଉ ରାଧା କାଁ ଲାଗି ଯେତ୍କି ଗୁରା?" ବୋଲେ ଇଟା ଶୁନିକିରି ମା ଯଶୋଦା ମଜାକରେ ଶ୍ରୀକୃଷ୍ଣ ଭଗବାନକୁ କହିଲେ କି ତୁଇ ଯଦି ଚାହବୁ ବୋଲି ତୁଇ ବି ରାଧାଙ୍କର ଚେହେରାକେ ହେନ୍ତି ରଙ୍ଗରେ ରଙ୍ଗେଇ ପାରବୁ। ବୋଲେ ଇଟା ଶୁନିକିରି କୃଷ୍ଣ ଭଗବାନ ବହୁତ ପ୍ରଭାବିତ ହେଇଯାଇଥିଲେ ଆଉ ସେ ଯାଇକିରି ତାଙ୍କର ସାଙ୍ଗମାନଙ୍କର ସାଙ୍ଗେ ରାଧାଙ୍କ ଚେହେରାକୁ ବି ହେନ୍ତା ରଙ୍ଗରେ ରଙ୍ଗେଇ ଦେଇଥିଲେ। ତ ଇନୁ ହିଁ ରଙ୍ଗ ମଖାବାର ପ୍ରଥାଟା ଭାରତବର୍ଷର ସବୁଆଡ଼େ ଆରମ୍ଭ ହେଇଯାଇଥିଲା। ତ ଇଟା ହିଁ ଥିଲା ହୋଲିର ଇତିହାସ, ହୋଲିର ହିଷ୍ଟ୍ରି ଆଉ କଥାନୀ। ଯଦି ଆପଣଙ୍କୁ ଇ ଭିଡ଼ିଓ ଭଲ୍ ଲାଗଲା, ତାହେଲେ ସମସ୍ତେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ ଆଉ ଏନ୍ତା ହିଁ ଇଣ୍ଟରେଷ୍ଟିଂ କଣ୍ଟେଣ୍ଟ ସମ୍ବଲପୁରୀ, ଇଂଲିଶ ଆଉ ହିନ୍ଦୀରେ ଦେଖବାର୍ ଲାଗି ଆମର ଚ୍ୟାନେଲର ବେଲ୍ ଆଇକନ୍ ପ୍ରେସ୍ କରିଦେବେ। ଆପଣଙ୍କୁ ବହୁତ ବଢ଼ିଆ ଏନ୍ତା ଇଣ୍ଟରେଷ୍ଟିଂ କଣ୍ଟେଣ୍ଟ ସମ୍ବଲପୁରୀ, ଇଂଲିଶ ଆଉ ହିନ୍ଦୀ ଥି ମିଲବା। ତ ଇଟା ହିଁ ଥିଲା ଆଜିର ଭିଡ଼ିଓ। ଫେର୍ ଥରେ ଗୁଟେ ନେକ୍ସଟ ଇଣ୍ଟରେଷ୍ଟିଂ ଭିଡ଼ିଓ ଥି, ନେକ୍ସଟ ଭିଡ଼ିଓ ଥି ମିଲମା। ଜୟ ମା ସମଲେଇ, ଜୁହାର।